A few moments later. Hello guys, Babal blog YouTube ଚ୍ୟାନେଲ୍ରେ ଆପଣମାନକେ ସ୍ୱାଗତ କରୁଛେଁ। I Hope ଆପଣମାନେ ବହୁତ ଭଲରେ ଥିବେ ଆଉ ମୁଇଁ ବହୁତ ଭଲରେ ଅଛେଁ। ଭାଇ, ଆଜି ସକାଲୁ ସକାଲୁ କାମ ବାହାରି ଯାଇଛେଁ କୁରୁମପୁରୀ ଯିବାର୍ ଲାଗି। କାଏଁ ଯେ କି ବେଲେ ନା ଭାଇ, ମୋର୍ ହେୟାର୍ କଟିଂ ବି କରାବାର ଅଛି। ଆଉ ଭାଇ, ବହୁତ ଦିନ ପରେ ଆଜି ବ୍ଲଗ୍ ଆସୁଛେ। କାଏଁ ଯେ କି ବେଲେ ଭାଇ, ମୋର୍ କଣ୍ଡିସନ୍ ଏତେ ଖରାପ ଥିଲା ନା ଭାଇ, କାଣା ହିଁ କହେମି, ବହୁତ ଜର୍ ହଉଥିଲା, ସେଥିର୍ଲାଗି ନାଇଁ ଆସିପାରୁଥି, କାଣା ହିଁ କହେମି। ଆଉ ଚାଲ ଭାଇ, ବ୍ଲଗ୍ରେ ବନି ରହ। ଆଜି କେନ୍ତା କେନ୍ତା କର୍ମା, କେନ୍ତା ଏନ୍ଜୟ କର୍ମା, ମଉଜ ମସ୍ତି କର୍ମା, ସବୁ କିଛି ଦେଖାମି। ଆଉ ଫିଲହାଲ ତ ଏବେ ମୁଇଁ ବାହାରି ସାରିଛେନ, ପହଞ୍ଚି ଗଲିନ। ଆଉ ଅଛେ ଇନୁ 3-4 କିଲୋମିଟର ଭଲିଆ। ଆଉ ତେବେ ଯିମା, ହେୟାର୍ କଟିଂ ବି କରାମା ଭାଇ। ଆଉ ଫିଲହାଲ ସେ ସବୁ କଥା ଛାଡ଼, ଆଉ ଆଗକେ ବଢ଼ମା, ଚାଲ। ଆଉ ଗଲା ଥର ଭାଇ ଯେନ୍ ଡେମ୍ ଦେଖେଇଥିଲି, ହେତିର୍ କେନାଲର ପାଏନ୍ ଦେଖ, ଇଟା ନଏଦ୍ର ପାଏନ୍ ଯାଉଛେ କେନ୍ତା। ଆଉ ଚାଲ ଫିର୍ ଦେଖା ହେମା। ଆଉ ଫିଲହାଲ ମୁଇଁ ପହଞ୍ଚି ସାରିଛେଁ ଏବେ ସୁରେଶ ହେୟାର୍ କଟିଂ, ଦେଖିପାରୁଥିବ। ଆଉ ଚାଲ ଏଣ୍ଟର କର୍ମା ଏବେ ଡାଇରେକ୍ଟଲି। ପହଲାନୁ ବସି ଦେଇଛନ୍ ଏଟା ଦେଖ। ଆଉ ଫିଲହାଲ ଭାଇ ମୁଇଁ ପହଞ୍ଚଲା ପରେ ଦେଖିଲି ଯେ ବହୁତ ଭିଡ଼ ଅଛନ୍, ହେଥିର୍ଲାଗି ଟିକେ ୱେଟ୍ କରବାକେ ପଡ଼ବା ଭାଇ, କାଣା ଏ କହେମି। ଆଉ ବାଲ୍ ନି କଟେଇଲେ ତ ନାଇଁ ଏକା ହୁଏ, ଦଶହରା ବି ଆସୁଛେ ପାଖ୍ ପାଖକେ। ଆଉ ଚାଲ ବାଲ୍ କଟା ହେମା, ତାପରେ ଏକା ଦେଖା ହେମି। ଆଉ ଫାଇନାଲି ଗାଇସ୍, ବହୁତ ଦେର ୱେଟ୍ କଲା ପରେ ମୋର୍ ବି ହେୟାର୍ କଟିଂ ହେଇ ସାରଲାନ। ଏବେ ଯିମା ଡାଇରେକ୍ଟଲି ଘର୍। ଆଉ ଚାଲ ଘର୍ ଗଲା ପରେ ଏକା ଫିର୍ ଦେଖା ହେମି, ବ୍ଲଗ୍ରେ ବନି ରହ। ଆଉ ଫିଲହାଲ ଭାଇ ମୁଇଁ ଏବେ ଘରକେ ଆସି ସାରଲିନ, ଗାଧି ପାଧି କରି ପୁରା ଫ୍ରେଶ୍ ହେଇଗଲିନ, ଦେଖିପାରୁଥିବ। ଆଉ ଭାଇ ମୋର୍ ହେୟାର୍ କଟିଂଟା କେନ୍ତା ଅଛେ ଟିକେ ଅଛେ ମତେ କହେବେ କମେଣ୍ଟରେ। ଆଉ ଚାଲ ଭାଇ, ଏବେ ଇନ ତ ବସିଛେଁ ମୁଇଁ, ଆଉ ବୁଲି ଯିବାର ଅଛେ ଏବେ ମୋର୍ ସାଙ୍ଗ ଘର୍ ଆଡ଼େ। ଇଆଡ଼ୁ ଗଲେ ତ ଭିଡ଼ିଓ ବନେଇ ନାଇଁ ପାରେନ, ଯେନ୍ ଲାଗି ସରି ଚାହେମି ଭାଇ। ଆଉ ଚାଲ ଫେର୍ ଦେଖା ହେମି, ବ୍ଲଗ୍ରେ ବନି ରହ। ଆଉ ଗାଇସ୍, ଘରେ ରହି ରହି କିନା ପୁରା ବୋର୍ ଲାଗୁଥିଲା, ସେଥିର୍ଲାଗି ଆସିଛୁଁ ଫୋର୍ ଲେନ୍ ଆଡ଼େ ବୁଲବାର୍ ଲାଗି ମୋର୍ ଦା ଗୁଟେ ସାଙ୍ଗେ। ଆଉ ଚାଲ ଭାଇ, କେନ୍ତା କେନ୍ତା ବୁଲମା ଦେଖମା। ଆଜି ତ ସେ ଗୁପଚୁପ୍ ବାଲା ବି ନିନ ଭାଇ, ସେ ପାଖେକା କାଣା ଏ କହେମି। ଆଉ ଏବେ ଯାଉଛୁଁ ଭାଲୁକନା ଆଡ଼େ। ଆଉ ଚାଲ ଭାଲୁକନା ଯିମା, ସେ ଦୁକାନ ଗୁଟେ ଯିମା ଭାଇ, ତାପରେ ଏକା ଫେର୍ ଦେଖା ହେମି, ବ୍ଲଗ୍ରେ ବନି ରହ। ତ ଫିଲହାଲ ଗାଇସ୍, ମୁଇଁ ତ ଏବେ ଘର୍ ଆସିଗଲିନ। ଆଉ ଭାଇ ଦେଖଲ ଆଜି କେନ୍ତା କେନ୍ତା କନୁ। ତ ଆଜିର୍ ବ୍ଲଗ୍ ଏତ୍କି ଏକା ଥିଲା। ଯଦି ଭିଡ଼ିଓ ଭଲ୍ ଲାଗେ, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବାକେ ନାଇଁ ଭୁଲବେ। ଆଉ ଦେଖା ହେମା ନେକ୍ସଟ ବ୍ଲଗ୍ରେ। तब तक के लिए जय हिंद, जय भारत, जय जगन्नाथ।